ନମସ୍କାର, ଡ୍ୟାନ୍ସ ଷ୍ଟାଇଲ୍ ଚ୍ୟାନେଲ୍‌ରେ ଆପଣମାନଙ୍କୁ ସମସ୍ତଙ୍କୁ ମୋର ସ୍ୱାଗତ। ଆଜି କନଫରେନ୍ସ କଲ୍‌ରେ କେନ୍ତା କରି କଥା ହେବେ ଯେ ସେଟା ଭିଡ଼ିଓରେ କହେମି। ତ କନଫରେନ୍ସ କଲ୍ ବେଲେ ହଉଛେ କେନ୍ତା କରି ତିନ୍ ଚାର୍ ଲୋକର୍‌ନେ ବି ପାରିକି କଥା ହେଇପାରବେ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଅଧାରୁ ଯଦି ଭିଡ଼ିଓ କାଟିଦେଲେ ବୁଝି ନାଇଁ ପାରନ୍। ତ ଆର୍ ଡେରି ନାଇଁ କରୁନ, କେନ୍ତା କରି କନଫରେନ୍ସ କଲ୍‌ରେ ତିନ୍ ଚାର୍ ଲୋକର୍‌ନେ କଥା ହେବେ ଯେ ଚାଲୁନ୍ ଭିଡ଼ିଓରେ ଦେଖମା। ତ ପହେଲା ଆମକେ ଡାଏଲର୍ ଅନ୍ କରବାର୍‌କେ ପଡ଼ବା। ତ ଡାଏଲର୍ ଅନ୍ କଲେ, ଡାଏଲର୍ ଅନ୍ କଲା ପରେ ଦେଖୁନ୍, କଷ୍ଟମର୍ କେୟାର୍ ନମ୍ବରକେ ଲଗାମି। ଇଟା ଆପଣମାନେ ଜାନବେ ବୋଲିକିନା କଷ୍ଟମର୍ କେୟାର୍‌କେ ଲଗାମି। ତ ଲଗେଇଦେନି। ଦେଖୁନ୍, କଲ୍ ଉଠାଲେ, କଲ୍ ଉଠାଲେ। ତାପରେ ଆର୍ ଗୁଟେ ନମ୍ବରକେ ଲଗାମା, ଏଡ଼୍ କଲ୍‌କେ ଦାବି ଦେମି। ଏଡ଼୍ କଲ୍‌କେ ଦାବଲା ପରେ ଫେନ୍ ଗୁଟେ ନମ୍ବରକେ ଲଗାମା। ଦେଖୁନ୍, ଅନ୍ ହୋଲ୍ଡ ବତାଲା। ତାପରେ ନେ ଦେଖୁନ୍, ମର୍ଜ ଲେଖା ହେଇଥିବା, ମର୍ଜକେ ଦାବି ଦେମା। ମର୍ଜକେ ଦାବଲା ପରେ ଦେଖୁନ୍, କନଫରେନ୍ସ କଲ୍ ହେଇଗଲା। ପାରିକେ ଦୁଇ ଲୋକର୍ ନିକେ କଲ୍ ଲାଗିଗଲା। ଏଟା ଦୁଇ ଲୋକର୍ ନିକେ ପାରିକେ ଲାଗିଛେ। ଏନ୍ତା କରି ଯେତେ ଲୋକର୍ ନିକେ ବି ଲଗାବେ, ଫେନ୍ ହେନ୍ତା ଯଦି ଆର୍ କାହାକେ ଲଗାବାର୍ ଲାଗି ଚାହୁଁଛନ୍ ବେଲେ ଫେନ୍ ଏଡ଼୍ କଲ୍‌କେ ଦାବବେ ଆଉ ଫେନ୍ କଲ୍ ଲଗାବେ। ଯେତେ ଲୋକର୍ ନିକେ ଲଗାବେ, ସେତେ ଲୋକର୍ ନିକେ ଲାଗ୍ବା। ବୁଝି ପାରିଥିବେ ବୋଲି ମୋର୍ ଆଶା। ଆଉ ଯାହାର୍ ନିକେ ବି କଲ୍ କରବେ, ଏନ୍ତା ଯଦି ତିନ୍ ଲୋକର୍, ଚାର୍ ଲୋକର୍ ନିକେ ବି ଯଦି ପାରି କଥା ହେବେ ବେଲେ, ଏନ୍ତା କରି କଲ୍ କରବେ ଆଉ କଥା ହେବେ ଏନ୍ତା କନଫରେନ୍ସ କଲ୍‌ରେ। ଭିଡ଼ିଓଟି ଆପଣମାନଙ୍କୁ କେନ୍ତା ଲାଗଲା, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆଉ ଭିଡ଼ିଓଟି ଯଦି ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍।